ରାଜ୍ୟେ ବାହାରଲେ ଆହୁରି 32 ଓମିକ୍ରନ୍ ପଜିଟିଭ। ମୋଟ ନୂଆ ଭେରିଏଣ୍ଟ ପଜିଟିଭଙ୍କର ସଂଖ୍ୟା 202କେ ବଢ଼ଲା। ସୁନ୍ଦରଗଡ଼େ 1943 ପଜିଟିଭ ଥିଲା ବେଲେ ଝାରସୁଗୁଡ଼ାନେ ଭିଲ୍ ବଢ଼ୁଛେ କେସ୍। ବଲାଙ୍ଗୀର ମଣ୍ଡିନେ କଟନୀ ଛଟନୀକେ ନେଇକରି ବଢ଼ୁଛେ ଚାଷୀ ଅସନ୍ତୋଷ। ଇଆଡ଼େ ହପ୍ତେ ଭିତରେ ଧାନ୍ ନାଇଁ ଉଠାଲେ ବରଗଡ଼ ଭେଡ଼େନ ଚାଷୀଙ୍କର ଆନ୍ଦୋଳନର ଧମକି। ସେଡ଼େ ଧରମଗଡ଼ କାଶୀବାହାଲନେ ରାସ୍ତା ଛେକଲେ ଚାଷୀ। ଅଦିନିଆ ବର୍ଷା ପାଏନ୍ ଜମି ଚାଷୀର ଅମଲ ଫସଲ ନୁକସାନ। ଖଡ଼ିଆଲ ବ୍ଲକର ଭିନ୍ ଭିନ୍ ଜାଗାନେ ଚନା ଫସଲ କ୍ଷତ। ସୁନ୍ଦରଗଡ଼ ବଣାଇନେ ଏକର ଏକର ପରିବା ଚାଷଥି ଜମିଛେ ପାଏନ୍। ସୁନ୍ଦରଗଡ଼ ବଣେଇ ରେଞ୍ଜ ଇଲାକାନେ ହାତୀର ଉତ୍ପାତ। ଜାଙ୍ଗଲା ଆର୍ ଗଡ଼ପୋଷ ଗାଁନେ ପଶି ଭାଙ୍ଗଲା ଘରଦ୍ୱାର, ଧାନ ଚାଉଲ ଖାଇବାର ସାଙ୍ଗେ ବନେ ପନିପରିବା ଫସଲ କଲା ବରବାଦ। 2 ମାସ ହେଲା ଅନ୍ଧାରେ ରହୁଛନ୍ ଗାଁ ଲୋକେ। ପାଠପଢ଼ାନୁ ମୂଲ କରି ଚାଷବାସ ସବୁ କାମ ଠପ୍। ବାର ବାର ଅଭିଯୋଗ ଉତାରୁ ଭିଲ୍ ସଜଉ ନାଇଁ ଥିବାନୁ ଦେବଗଡ଼ ଘମମୁଣ୍ଡା ଗାଁ ଲୋକଙ୍କର ବଢ଼ୁଛେ ଅସନ୍ତୋଷ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ଦିନକେ ଦିନ ବଢ଼ତେ ଚାଲିଛେ କରୋନାର ନୂଆ ଭେରିଏଣ୍ଟ ଓମିକ୍ରନ୍। ରାଇଜେ ଆର୍ 32 ନୂଆ ଓମିକ୍ରନ୍ ଆକ୍ରାନ୍ତ ବାହାରିଛନ୍। ସ୍ୱାସ୍ଥ୍ୟ ବିଭାଗକେ ଇ ସୂଚନା ଦେଇଛେ ଆଇଏଲଏସ୍। ଇ ନୂଆ 32 ପଜିଟିଭକୁ ମିଶେଇ ରାଇଜେ ମୋଟ ଓମିକ୍ରନ୍ ପଜିଟିଭ ସଂଖ୍ୟା 202କେ ବଢ଼ିଛେ। ଆଇଜ ଦିନେ ଥି ରାଇଜୁ 10,856 କରୋନା ପଜିଟିଭ ବାହାରିଛନ୍। ସୁନ୍ଦରଗଡ଼ନୁ ଜହ 1943 ପଜିଟିଭ ବାହାରିଥିଲା ବେଲେ ସମ୍ବଲପୁରରୁ 500, ଝାରସୁଗୁଡ଼ାନୁ 211 ପଜିଟିଭ ଥିବାର ସୂଚନା ରହିଛେ। ରାଇଜେ ମୋଟ ଆକ୍ରାନ୍ତ ସଂଖ୍ୟା 11,22,753କେ ବଢ଼ିଛେ। 24 ଘଣ୍ଟା ଥି ଆର୍ ଦୁଇ ଝନ କରୋନା ରୋଗୀଙ୍କର ଜୀବନ ଯାଇଛେ। ଇତାକେ ମିଶେଇ କରି ମୋଟ ମୃତ୍ୟୁ ସଂଖ୍ୟା 8478କେ ବଢ଼ିଛେ। ପଞ୍ଚାୟତ ଉତାରୁ ଇହାଦେ ପୌର ନିର୍ବାଚନ ଲାଗିର୍ ପ୍ରକ୍ରିୟା ମୂଲ ହେଇଛେ। ରାଇଜର 107ଟା ମ୍ୟୁନିସିପାଲିଟି ଅଧ୍ୟକ୍ଷ ଲାଗିର୍ ସଂରକ୍ଷଣ ଲିଷ୍ଟ ବାହାରିଛେ। ଚିଠା ସଂରକ୍ଷଣ ଲିଷ୍ଟ ପ୍ରକାଶ କରିଛେ ନଗର ଉନ୍ନୟନ ବିଭାଗ। ଇତାକେ ନେଇ ଯଦି କେନ୍ସି ଆପତ୍ତି ଅଭିଯୋଗ ଥିବା ଜନାବାରକେ କୁହା ହେଇଛେ। ତାର ସାଙ୍ଗେ ଯଦି କିଛି ପରାମର୍ଶ ଥିବା ବିଭାଗକେ 15 ଦିନ ଭିତରେ ଜନେଇ ପାରବେ। ଆପତ୍ତି ଅଭିଯୋଗ ଆର୍ ପରାମର୍ଶ ଉତାରୁ ଫାଇନାଲ ଲିଷ୍ଟ ବାହାରିବା। ରାଇଜର 107 ମ୍ୟୁନିସିପାଲିଟି ଆର୍ ଏନ୍ଏସି ଭିତରୁ ମହିଳାଙ୍କର ଲାଗିର୍ 54ଟା ଅଧ୍ୟକ୍ଷ ସିଟ୍ ରିଜର୍ଭ ରଖାହେଇଛେ। ସେ ଭିତରୁ ଅନୁସୂଚିତ ଜାତି ମହିଳାଙ୍କର ଲାଗିର୍ ନଅଟା ଆର୍ ଅନୁସୂଚିତ ଜନଜାତି ମହିଳାଙ୍କର ଲାଗିର୍ ପାଞ୍ଚଟା ଅଧ୍ୟକ୍ଷ ସିଟ୍ ରିଜର୍ଭ ରହିଛେ। ସେନ୍ତା ଅନୁସୂଚିତ ଜାତିଙ୍କର ଲାଗିର୍ ଆଠଟା ଅଧ୍ୟକ୍ଷ ସିଟ୍, ଅନୁସୂଚିତ ଜନଜାତିଙ୍କର ଲାଗିର୍ ତିନଟା ଆର୍ 42ଟା ପୌରାଧ୍ୟକ୍ଷ ପଦବୀ ଲାଗି ଅଣସଂରକ୍ଷିତ ରହିଛେ। ବଲାଙ୍ଗୀରେ ମହିଳାଙ୍କର ଲାଗିର୍ ସିଟ୍ ରିଜର୍ଭ ରହିଛେ। ନାଇଁ କମବାର୍ ମଣ୍ଡି ଟେନସନ୍। ଶୀତେ କାକରେ ଇହାଦେ ବର୍ଷା ଥି ଭିଜୁଛେ ଧାନ୍। ଗଲା ନଭେମ୍ବର ମାସୁ ବରଗଡ଼ ଜିଲ୍ଲାନେ ଋତୁ ଧାନ୍ ଘିନା ମୂଲ ହେଇଥିଲେ ଭିଲ୍ ଏବ୍ ତକର୍ ସବୁ ଚାଷୀକର୍ ଧାନ୍ ଘିନା ନାଇଁ ସରି। ହଜାର ହଜାର ବସ୍ତା ଧାନ୍ ମଣ୍ଡିନେ ଖୁଲା ଆକାଶ ତଲେ ପଡ଼ି ରହିଛେ। ଟାର୍ଗେଟ ଆସୁ ନାଇଁ ଥିବାନୁ ମଣ୍ଡିନୁ ଧାନ୍ ନାଇଁ ଉଠବାର୍। ମାସ ମାସ ଧରି ଧାନ୍‌କେ ଜୁଗି ରହୁଛନ୍ ଚାଷୀ। ଇ ଚିତ୍ର ଅତାବିରା ଆରଏମସି ଅଣ୍ଡରରେ ଥିବାର ଭେଡ଼େନ ବ୍ଲକ ରେଶମ ୟାର୍ଡର। ଇଠାନେ 10,000ନୁ ଜହ ଧାନ୍ ବସ୍ତା ପଡ଼ି ରହିଛେ। ମିଲର୍ସମାନେ ଧାନ୍ ଉଠୁ ନାଇଁ ଥିବାର କଥାକେ ଆରଏମସି ଅଧିକାରୀ ଭିଲ୍ ମାନିଛନ୍। ତେବେ ଆଏଲା ହପ୍ତା ଭିତରେ ଧାନ୍ ନାଇଁ ଉଠଲେ ବନେ ଆନ୍ଦୋଳନ ଲାଗି ଚାଷୀ ଧମକ ଦେଇଛନ୍। ଆରମ୍ଭରୁ ଯେନ୍ ବର୍ଷାଟା ହେଲା, ସେ 17% ମଏଶ୍ଚର ବାଧ୍ୟ କରୁଥିଲେ, ନା ହେଲେ ଏଣ୍ଟ୍ରି ନାଇଁ କରୁଥି। ସେଟାକେ ନେଇକି ତ ଚାଷୀମାନେ ଧାନ୍ ପକେଇ ନାଇଁ ପାରି। ଆରମ୍ଭରୁ ଯଦି ଇ ଗାଡ଼ି ଆଉଥିଲା, ବହୁତ କମ୍ ଗାଡ଼ି, ଆମର ଯେତେ ଗାଡ଼ି ଅତି ପାଞ୍ଚ ସାତଟା ଗାଡ଼ି ଆଉଥିଲା। ଧାନ୍ ଏବେ ପ୍ରାୟ 10,000 ବାହାରେ, 10,000 ପ୍ୟାକେଟରୁ ବେଶୀ ଧାନ୍ ପଡ଼ି ରହିଛେ। ଆର୍ ଇ ସମସ୍ୟା ଦିନେ ଦୁଇ ଦିନ ଭିତରେ ତ ସମାଧାନ ନାଇଁ ହେଲେ ଆମକୁ ଗୁଟେ ବିକଳ୍ପ କିଛି ଆନ୍ଦୋଳନର ପନ୍ଥା ନେଇକିରି କେନ୍ ଗୁଟେ ଅଫିସ ଅଚଲ କି ଏନ୍ତା କିଛି କରବାର୍‌କେ ପଡ଼ବା। ଚାଷୀମାନେ ଅସନ୍ତୋଷ ଅଛନ୍ ଇହାଦିନ। ମଣ୍ଡିନେ ନାଇଁ କମବାର୍ ମିଲର୍ସ ମନମାନି। ଚାଷୀ ଯେନ୍ ହିନିସ୍ତାକେ ସେ ହିନିସ୍ତା ହେଉଛନ୍ ଧାନ୍ ବିକବାର୍‌କେ। ଶୀତେ କାକରେ ଧାନ୍ ଜୁଗୁଥିଲେ ଆର୍ ଇହାଦେ ଅଦିନିଆ ବର୍ଷା ଥି ଚାଷୀ କେନ୍ତା ଧାନ୍ ବିକବେ ବୋଲି ହଇରାଣ ହେଇଗଲେନ। ଅଧାନୁ ଜହ ମଣ୍ଡିନେ ଅଚଲ ପଡ଼ିଛେ ସିସିଟିଭି କ୍ୟାମେରା। ଇତାର ଫାଇଦା ଉଠଉଛନ୍ ମିଲର୍ସ। ଆର୍ ଟୋକନ ପାଇକରି ଭିଲ୍ ଧାନ୍ ବିକବାର୍‌କେ ଗୁଲଗୁଲା ଚାଷୀ। ସବୁନୁ ଆଶ୍ଚର୍ଯ୍ୟ କଥା ହେଉଛେ, ମଣ୍ଡି ଜୁଗୁଛେ 5T। ମଣ୍ଡି ଅବ୍ୟବସ୍ଥାକେ ନେଇ ବଲାଙ୍ଗୀରନୁ ଦେଖମା ଇ ରିପୋର୍ଟ। ଭିଜୁଆଲ ସାର୍, ସିସିଟିଭି ଚାଲୁଥିଲା, ବାକି ଯେତେବେଲେ ପ୍ରଶାସନ ଅଧିକାରୀ ଆସିଲେ, ସେତେବେଲେ ଇନୁ ନେଇ ବାହାରଲା। ଯେତେବେଲେ ଟେକ୍ନିସିଆନକେ ଡାକଲି, ସେ କହିଲେ ଯେ ହାର୍ଡ ଡିସ୍କ ତାର କରପ୍ଟ ହେଇଛେ ବୋଲି। ଶୁନଲେ ତ, କ୍ୟାମେରା ଆଗରେ ପେକ୍ସ ସେକ୍ରେଟାରୀଙ୍କର ବୟାନ। ତଦନ୍ତ ସମୟାନେ ଜଣାପଡ଼ଲା ହାର୍ଡ ଡିସ୍କ କରପ୍ଟ ହେଇଯାଇଛେ। ଏନ୍ତା କି ସିସିଟିଭି ନେ ଘଟଣା ରେକର୍ଡ ହେବାର ବାୟଦ୍ ଆଏ ବୋଲିକରି ନିଜେ ପେକ୍ସ ସେକ୍ରେଟାରୀ କହୁଛନ୍। ହେଲେ ଭିଲ୍ ମଣ୍ଡିନେ ଅବ୍ୟବସ୍ଥା ଲାଗି ରହବାର ସାଙ୍ଗେ କଟନୀ ଛଟନୀ କମବାର ନାଁ ନାଇଁ ନଉଥିବାର ଅଭିଯୋଗ ହେଇଛେ। ଇ ହଉଛେ ବଲାଙ୍ଗୀର ବୈରାସର ପେକ୍ସ ଆଘରର ଦୁରୁସ୍। ଇ ମଣ୍ଡିନୁ ମିନଭା ଆର୍ ଅନ୍ନପୂର୍ଣ୍ଣା ଦୁଇଟା ରାଇସ୍ ମିଲ୍‌କେ ଧାନ ଯାଇଥାଇସି। ସ୍ୱଚ୍ଛତା ଲାଗି ସିସିଟିଭି ଅଛେ, ହେଲେ ସେଟା ଅଚଲ। ଆର୍ ଇନୁ ଚାଷୀଙ୍କର ପାସୁ ଧାନ ଘିନି ନେଉଛନ୍ ମିଲର୍ସ। ହେଲେ ମନମାନି କରି 5ନୁ 10 କେଜି କଟନୀ ଛଟନୀ କରୁଥିବାର ଅଭିଯୋଗ କରିଛନ୍ ଚାଷୀ। ଏନ୍ତା କି ବିନା ପରୀକ୍ଷା କରି ଧାନର ମାନ ନିର୍ଦ୍ଧାରଣ କରାହଉଛେ। ଖାଲି ସେତ୍କି ନାଇଁ ସେ, ଚାଷୀ ବିକ୍ରି ବଟା ଲାଗି ସାତୁନ ଦାମ ଥି ବିକି ଦଉଛନ୍ ଧାନ। ଆର୍ ଇତାର ଫାଇଦା ଉଠଉଛନ୍ ମିଲର୍ସ। ମାନେ ଇନ ଅସୁବିଧା ଯେତେବେଲେ ହଉଛେ ରଖବାର୍ ଲାଗି ବୋଲି, ବର୍ଷା ବର୍ଷି ହଉଛେ ବୋଲିକରି, ଆମେ ନିଜର ଆମର ଧାନକେ ସୁରକ୍ଷିତ କରବାର୍ ଲାଗି ଆମେ ସେକ୍ରେଟାରୀକେ ଆଉ ମିଲ୍ ବାଲାକେ ରିକ୍ୱେଷ୍ଟ କରିକି ଆମେ ମିଲ୍‌କେ ଧାନ ନଉଛୁ। ଆଉ ମିଲ୍ ବାଲେ ଯୋଉ 5 କେଜି ତୁମର ସେ ଅପେକ୍ଷା ଧାନ ନୁହେଁ, ସେ ଏନ୍ତା ଧାନ ନା ସେନ୍ତା ଧାନ, ସେମାନେ ଗ୍ରେଡ଼ିଂ କରୁଛନ୍, ଗ୍ରେଡ଼ିଂ ଉପରେ କଟା ଛଟା କରୁଛନ୍। ବୈରାସର ମଣ୍ଡିର ଏନ୍ତା ଖବର ପ୍ରସାରଣ ଉତାରୁ ଏଡିଏମ୍, ସମବାୟ ସହ ନିବନ୍ଧକ ଦାୟିତ୍ୱ ନେ ଥିବାର ସହକାରୀ ସିଏସ୍ଓ ତଦନ୍ତ ମୂଲ କରିଛନ୍। ଆର ଆଡ଼େ ଡିଆରସିଏସ୍‌କର ଇ ଚିଠି ନେ ସବୁ ଧାନ ମଣ୍ଡି ନେ ଓଜନ ହେଲା ଉତାରୁ ମିଲ୍‌କେ ନିଆଯିବା ଆର୍ ଏଣ୍ଟ୍ରି ଭିଲ୍ ହେବା ବୋଲିକରି ନିର୍ଦ୍ଦେଶ ରହିଛେ। ଇଆଡ଼େ ଯେ ଏଡିଏମ୍ ସବୁ ଠିକ୍ ଥିବାର କହିଥିଲା ବେଲେ ସିସିଟିଭି ସଜାବାର ଲାଗି ଚାଲିଛେ ଧରପଗଡ଼। ହେଲେ ଇନେ ପ୍ରଶ୍ନ ଉଠୁଛେ, ଅଧିକାରୀଙ୍କର ବୟାନ କାଁ ହେଲା ଯେ ତାଲମେଲ ନାଇଁ ଖାଏବାର? ସିସିଟିଭି ଲୋକ୍ ଦେଖାନିଆ ଲାଗି କି ସତ୍ ଜାନବାର ଲାଗି? ଧାନ ଏଠି ପ୍ୟାକ୍ସରେ କିଣା ଯାଉନାହିଁ ବୋଲି କିଛି ଗଣମାଧ୍ୟମରେ ଯେଉଁ ପ୍ରକାଶ ପାଇଥିଲା, ତ ଏଠି ଯାହା ଦେଖିବାରୁ ଜଣାପଡ଼ୁଛି, ତ ତାଙ୍କର ରେଜିଷ୍ଟ୍ରି ଠିକ୍, ରେଜିଷ୍ଟର ଠିକ୍ ମେଣ୍ଟେନ୍ ହେଉଛି ଏବଂ ସବୁ ଲୋକ ଯିଏ ଆସିକି ବିକ୍ରି କରିଛନ୍ତି, ସେମାନେ ଦସ୍ତଖତ ମଧ୍ୟ କରିଛନ୍ତି। ତ ସେମିତି ଲାଗୁଛି ଯେ ସେପରି କୌଣସି ଅବ୍ୟବସ୍ଥା ହେଇନଥିବ ନିଶ୍ଚିତ। ମୁଁ ତ ଯାଇନି ଫିଲ୍ଡକୁ, ତ ଯାହା ଶୁଣିବା ପାଇଁ ପାଇଲି, ଆମର ଅନ୍ୟମାନେ ଯେଉଁ ବୁଲୁଛନ୍ତି, ସେମାନେ ମୋତେ ଫୋନ୍ କରି କହିଲେ କେତେ ଜାଗାରେ, ମାନେ ସବୁ ଜାଗାରେ ନାହିଁ, କେତେ ଜାଗାରେ ସେମିତି କରାଚାଲିଛି ବୋଲି। କ'ଣ ଚାଲିଛି? ମାନେ ଟେଷ୍ଟ ହେଉନାହିଁ ବୋଲି କହିଲେ। ମୁଁ କହିଲି ବାଧ୍ୟ ତ, ଟେଷ୍ଟ ତ କମ୍ପଲସରି ହେବା କଥା, କେମିତି ହେଉନାହିଁ? ଏ କଥା ମୁଁ ଜାଣିବା ପାଇଁ ପାଇଲି ଯେତେବେଳେ, ମୁଁ ସାଙ୍ଗେ ସାଙ୍ଗେ ଚିଠି କଲି। ଆଉ ମଣ୍ଡିନେ ସିସିଟିଭି କମ୍ପଲସରି, ହେଲେ ଇନେ ଅଚଲ ସିସିଟିଭି, ମିଲର୍ସକର ମନମାନି। ଅଭିଯୋଗ ପାଇକରି ତଦନ୍ତ କଲେ ଅଧିକାରୀ, ହେଲେ କାର୍ଯ୍ୟାନୁଷ୍ଠାନ ଶୂନ। କାରଣ ଇନେ ମିଲର୍ସ ଆର୍ ଅଧିକାରୀଙ୍କର ମଧୁଚନ୍ଦ୍ରିକା। ହେଲେ ମଣ୍ଡି ଜୁଗିଛେ 5T। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। କାଶୀବାହାଲ ମଣ୍ଡିନୁ ଧାନ ଘିନାନେ ଅବ୍ୟବସ୍ଥା ନେଇ ରାସ୍ତା ଛେକଲେ ଚାଷୀ। କଳାହାଣ୍ଡି କୋକସରା ବ୍ଲକ କାଶୀବାହାଲ ମଣ୍ଡିନେ ଧାନ ଉଠାବାର୍ନେ ଦେର୍ ଆର୍ ଅବ୍ୟବସ୍ଥାକେ ନେଇ ରାସ୍ତା ଛେକଲେ ଚାଷୀ। ଗଲା ହପ୍ତେ ହେଲା ଲଗାତାର ବର୍ଷାନେ ଖୁଲା ଆକାଶ ତଲେ ପଡ଼ି ପଡ଼ି ଚାଷୀକର ଧାନ ବସ୍ତା ସବୁ ଭିଜି ଯାଇଥିବାନୁ ବଢୁଛେ ଅସନ୍ତୋଷ। ଠିକ୍ ସମିଆନେ ମଣ୍ଡିନୁ ଧାନ ଉଠୁ ନାଇଁ ଥିବାନୁ ମଣ୍ଡି ଆଘାଡ଼େ ପଡ଼ି ରହୁଛେ ଧାନ। ଇଥିର୍ ଲାଗି ପ୍ରଶାସନକେ ବାର ବାର କହେଲା ଉତାରୁ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବାର ଅଭିଯୋଗ କରିଛନ୍ ଚାଷୀ। ଶେଷେ କାଶୀବାହାଲ ରାସ୍ତା ଛେକି ପ୍ରତିବାଦ କରିଛନ୍ ରିସ୍ମି ଚାଷୀ। ଆର ଆଡ଼େ ଇନେଇ ପ୍ରଶାସନ ତରଫୁ କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। 3 ତାରିଖ ଆଗରୁ ବି ଧାନ ପଡ଼ିକି ରହିଛେ, ତ ବିକ୍ରି କାଣା ହଉଛେ? 10 ତାରିଖ ଧାନ ବି ବିକ୍ରି ହେଇଗଲା ନା, ଏଟା ହଉଛେ ବିପର୍ଯ୍ୟୟର କଥା। ତ ସିରିଏଲ୍ ହିସାବେ ଧାନ ବିକ୍ରି ନାଇଁ ହେବାର୍। ଆର୍ ଯେନ୍ ମିଲର୍ସ ମାନକେ ଏଠାନେ ପଡ଼ିଛେ, ସେମାନେ କାଶୀବାହାଲ ବେଲେ କେନ୍ ଦିନେ ଦୁଇଟା ତିନିଟା ଟ୍ରକ୍ ଆସୁଛେ, ଧାନ ବିକ୍ରି ନାଇଁ ହେବାର୍, ଯାର୍ ଫଳରେ ଆଜି 40-50 ହଜାର କୁଇଣ୍ଟାଲ ଧାନ ପଡ଼ିଛେ। ତ ଆମର୍ କହେବାର୍ କଥା ଏ, ଧାନ ଯିବାର୍ ଲାଗି ଇ ମିଲ୍ ମାନେ ଯଦି ନାଇଁ ନିଅନ୍, ଅଲଗା ମିଲ୍କେ ଟ୍ୟାଗ୍ କରାଯାଉ, କେସିଙ୍ଗା ମିଲ୍ ବି ଆସୁ କି ଆର୍ ଦୁସରା ମିଲ୍ ବି ଆସୁ, ଧାନ ଉଠବାର୍ ଅଛେ। ଧାନ ବିକ୍ରି ଲାଗି ତ ଆସିଛୁଁ ନା ଆଜ୍ଞା। ମଣ୍ଡିନେ ମଣ୍ଡି ଚାଲୁଛେ ବୋଲି 3 ତାରିଖରୁ ଧାନ ଆଣିକରି ବସିଛୁଁ। ବର୍ଷା ହେଇଯିବାରୁ ଗଜା ହେଇଗଲା ନା ସବୁ ଧାନ। ଢାବବା ଲାଗି କିଛି ବି ନାଇଁ ଦେଲା, କିଛି ବି ନାଇଁ କଲା, ଢାବବା ଲାଗି ବି ନାଇଁ ଦେବାର୍। ଏନେ 70 କୁଇଣ୍ଟାଲ ଧାନ ଆଣିଛୁଁ, ଆମର୍ 20-30 କୁଇଣ୍ଟାଲ ଏନେ ବେକାର ହେଇଗଲା ନା, ଗଜା ହେଇଗଲା ନା। ଆମର୍ କ୍ଷତିପୂରଣ ଦାବି ହୋ, ସବୁ ହୋ, ଆର୍ ଫେର୍ ଢାବବା ଲାଗି ବି କିଛି ନାଇଁ ଦିଆଯିବା। ଚନା ଖେତେ ପସ୍ଲା ପାଏନ୍, ବରବାଦ ହେଲା ଫସଲ। ଖଡ଼ିଆଲ ବ୍ଲକର ଭିନ୍ ଭିନ୍ ଚାଷ ଜମିନେ ବର୍ଷା ଉତାରୁ ଇହାଦେ ପାଏନ୍ ଜମି ରହିଛେ। ଲଗାତାର ବର୍ଷା ଇହାଦେ ଚାଷୀର୍ ଚିନ୍ତା ବଢ଼ଉଛେ। ଅମଲ ସମିଆନେ ଧାନ୍ ନାଇଁ ଉଠୁଥିଲା ବେଲେ ଇହାଦେ ଚନା ଫସଲ ଭିଲ୍ କେଚକେଚା ହେଇଯାଇଛେ। ଏନ୍ତାଥି ଚାଷୀ କେନ୍ତା ଲୋନ୍ ସୁଝବେ, ସେ ନେଇ ବଢ଼ୁଛେ ମୁଡଦୁଖା। ଚାଷୀ ଲୋକ୍ ଇଛନ୍ ବୁଡ଼ି ଗଲାନା, ଚନା ବୁନିଥିନୁ, ଇଛନ୍ ତିନ୍ ପକଡ଼ି ଚନା ଆମେ। 8 ଦିନ୍ ହେଇଗଲାନା, ପେନ୍ ବର୍ଷା, ପୁରା ପେନ୍ ଡୁବି ଯାଇଛେ। କେତେ ଚାଷ୍ କରିଥିଲ ଗୋ? ତିନ୍ ପକଡ଼ି ଚନା ବୁନିଥିନୁ। ଯେ କେନ୍ତା ହେଇଛେ? ପୁରା ପେନ୍ ହେଇଯାଇଛେ। କିଛି କିଛି ଦିଅ ବଲମୁ, ଆରୁ କହେମୁ, ଚାଷୀ ଲୋକ୍ କେନ୍ତା କରମୁ ବୋଲିକରି ବିଚାର୍ କରୁଛୁଁ। କାଣା ବେଲେ ଆଜ୍ଞା, ଦେଖ, ଲଗାତାର 4-5 ଦିନ ବର୍ଷା କଣ୍ଟିନ୍ୟୁ ଝରି ବର୍ଷା ଧରିଛେ ନା ଆଜ୍ଞା। ବର୍ଷା ଇଛନ୍ ତକ୍ ବି ନାଇଁ ଛାଡ଼ବାର୍। ଆଜି ବି ଏବେ ବି ଦେଖୁଛନ୍ ବର୍ଷା ହଉଛେ। ଯେନ୍ ମୁଇଁ 3-4 ଏକର ଚନା କମେଇଥିନି, ସେ ଚନାରେ ପାଣି ଆଁଠେକ୍ ବସିଛେ ଆଜ୍ଞା। ଚନା ତ ବେକାର ହେଇଗଲା। ଆରୁ ଉଇଲ୍ ମାନେ ଯେନ୍ ଚାଷ୍ ମାନେ କରାହେଇଥିଲା, ସବୁ ବେକାର ହେଇଗଲା ଆଜ୍ଞା, ବର୍ଷା ଦ୍ୱାରା, ଲଘୁଚାପ ବର୍ଷା ଦ୍ୱାରା। ପେନ୍ ଏବେ ବି ବାହାଲ ଚାଲୁଛେ, ଆମର ବକାପୁର ଖାସବାହାଲ ପଞ୍ଚାୟତର ବାହାଲ ଇଛନ୍ ବି ପେନ୍ ଆଁଠେକ୍ ଯାଉଛେ ଆଜ୍ଞା। ହେଥିର୍ଲାଗି ଚାଷୀ ଆମେ ହତାଶ ହେଇଗନୁ ନା ଆଜ୍ଞା। ଯେନ୍ ଚନା ମାନେ ଲାଗ୍ ମାନେ ଆନିଥିନୁ, ବୁନିଥିନୁ, ସେ ଚନା ମାନେ ବି ବେକାର ହେଇଗଲା। ଇଛନ୍ ଆମେ ଲୁକର ଋଣ କର୍ଜା ଲାଗନୁ ଆଜ୍ଞା। ଆମକେ ସରକାର କିଛି ଗୁଟେ ଦୋ, ସେ ଋଣ କର୍ଜା ଛୁଟବା ଲାଗି ଆଜ୍ଞା। ସିଆଡ଼େ ଅଦିନିଆ ବର୍ଷା ସୁନ୍ଦରଗଡ଼େ ଭିଲ୍ ପନିପରିବା ଫସଲକେ ବରବାଦ କରିଛେ। ବଣେଇ, ଲୋହଣୀପଡ଼ା ଆର୍ ଗୁରୁଣ୍ଡିଆ ଅଞ୍ଚଲନେ ଅଦିନିଆ ବର୍ଷା ଲାଗି ପନିପରିବା ଚାଷ ବନେ ନୁକସାନ ହେଇଥିବାର ଅଭିଯୋଗ ହେଇଛେ। ଏକର ଏକର ଜମିନେ ପନିପରିବା ଚାଷ ବର୍ଷା ମାଡ଼ ଖାଇକରି କ୍ଷତ ହେଇଯାଇଥିବାର ଦେଖବାରକେ ମିଲିଛେ। ବର୍ଷା ଲାଗି ବନ୍ଧାକୁବିନେ ପାଏନ୍ ପଡ଼ି ଫାଟିକରି ଆଁ କରିଛେ। ଫୁଲକୁବି ଭିଲ୍ ଖରାପ ହେଇଯାଇଛେ। ଆଲୁ ଅମଲ ବେଲେ ତାର୍ ତଲିନେ ପାଏନ୍ ଜମି ଯାଇଥିବାନୁ ଚିନ୍ତାନେ ପଡ଼ିଛନ୍ ଚାଷୀ। ଫୁଲକୁବି ଗୁଡ଼ାକ ପଚିଗଲାଣି, ଗଛ ଚେର ଆଡ଼ୁ ନାଲ ଦିଶଲାଣି। ଆଉ ପିଆଜ, ଆଳୁ ସବୁ କ୍ଷତି ହେବାରେ ଯାଇଛି। ସରକାର ଏହାର ତା କ୍ଷତିପୂରଣ ଦେଲେ ଭଲ ହୁଅନ୍ତା। ଲୋନ୍ ଫୋନ୍ କରିଥିଲେ? ହଁ, ଲୋନ୍ କରାହେଇଥିଲା। ହଁ, ଏବେ ତ ଏଇଟା ଦୁଇଥର ହେଲା ବର୍ଷା, ପହିଲ ବର୍ଷାରୁ ବି ଖରାପ ହେଇଥିଲା। ଏବେ ବି ବନ୍ଧାକୋବି, ଫୁଲକୋବି ସବୁ ଖରାପ ହେଇଗଲାଣି। ସରକାର ଏ ଉପରେ କିଛି ପଦକ୍ଷେପ ନେଲେ ଆମେ ଟିକେ ଉପକୃତ ହେତୁ। ସୁନ୍ଦରଗଡ଼ ଜିଲ୍ଲା କୁଲିପୋଷ ରେଞ୍ଜର ଜାଙ୍ଗଲା ଆର୍ ବଣେଇ ଅଞ୍ଚଲନେ ହାତୀ ଉତ୍ପାତ। ବଣେଇ ରେଞ୍ଜର ବଡ଼ପୋଷ ଅଞ୍ଚଲନେ ଗୁଟେ ଦନ୍ତା ହାତୀ ଆସିକରି ଉତ୍ପାତ ଚଲେଇଛେ। ଇ ହାତୀଟା ଦଲନୁ ଅଲଗା ହେଇକରି ଦେବଗଡ଼ ଅଞ୍ଚଲନୁ ପଲେଇ ଆସିଥିବା ଜଣାପଡ଼ିଛେ। ଜାଙ୍ଗଲା ଅଞ୍ଚଲନେ କିଛି ଘର ଭାଙ୍ଗବାର ସାଙ୍ଗେ ପାସର ଜଙ୍ଗଲନେ ରହି ଉତ୍ପାତ କରୁଛେ ହାତୀଟା। ଦିନବେଲା ଜଙ୍ଗଲେ ରହି ବେଲବୁଡ଼ା ଖାନା ଖୁଜି ଖୁଜି ଗାଁ ଭିତରକେ ଆସୁଥିବା ଜଣାପଡ଼ିଛେ। ଇତାକେ ନେଇ ଲୁକେ ଡରି କରି ଅଛନ୍। ଗାଁକେ ହାତୀ ଆସଲେ କି ଲୁକେ ଛାତ ଉପରକେ ପଲଉଛନ୍। ଲାଇଟ୍ ଆର୍ ଘଣ୍ଟ ବଜେଇ କରି ହାତୀ ଖେଦବାରକେ ଚେଷ୍ଟା କରୁଛନ୍ ଲୁକେ। ବନ ବିଭାଗ କର୍ତ୍ତୃପକ୍ଷ ଭିଲ୍ ଗାଁ ଲୁକକୁ ନେଇକରି ହାତୀ ଖେଦବାରକେ ଚେଷ୍ଟା ଚଲେଇଛେ। ଆଘନୁ ଇ ହାତୀଟା ଗଲା ମାସେ ହେଲା ବଣେଇ ଅଞ୍ଚଲନେ ଉତ୍ପାତ ଚଲେଇଛେ। ରାଉରକେଲା ଅବକାରୀ ବିଭାଗର ଚଢ଼ଉ। ନକଲି ବିଦେଶୀ ମଦ ବନଉଥିବାର ଗ୍ୟାଙ୍ଗର ଝନେ ମଦ ମାଫିଆ ଗିରଫ କରାହେଇଛେ। କୁଆଁରମୁଣ୍ଡା ପାସେ କାଲୁସିରିଆ ଅଞ୍ଚଲନୁ ତାହାକୁ ଗିରଫ କରିଛେ ଅବକାରୀ ବିଭାଗ। ପଞ୍ଚାୟତ ନିର୍ବାଚନକେ ନଜର ଥି ରଖି ବିଦେଶୀ ନକଲି ମଦ କାରବାର ହେଉଥିବାର ଜାନବାରକେ ପାଇଥିଲା ବିଭାଗ। ଜବତ ମଦର ରେଟ୍ ରହିଛେ ପାଖାପାଖି ଲାଖେ ଟଙ୍କା। ମଦ ବୁତଲ ଗୁଟେ ନାଁର ଆର୍ ଭିତରେ ଭେଜାଲ ଥିବାର ଅବକାରୀ ବିଭାଗ ଜାନିକରି ରେଡ୍ କରିଥିଲେ। ଆଗକେ ଜୋରଦାର ଚଢ଼ଉ ହେବା ବୋଲି ଅବକାରୀ ଏସପି କହିଛନ୍। ଆକ୍ଚୁଆଲି ପଞ୍ଚାୟତ ଇଲେକ୍ସନକୁ ନଜର ରଖିକି ଆମ ରାଉରକେଲା ଏକ୍ସାଇଜ୍ ଡିଷ୍ଟ୍ରିକ୍ଟ ତରଫରୁ ପ୍ରସ୍ତୁତି କରାହେଇଛି। ଏ ସମ୍ବନ୍ଧରେ ଗତକାଲି ପେଟ୍ରୋଲିଂ କରୁଥିବା ସମୟରେ କିଲୋସରିଆ ରୋଡ ପାଖରେ ଗୋଟେ ଟେମ୍ପରାରୀ ସେଡ୍ରେ ମିଲ୍କୁ ମହାନନ୍ଦିଆ, କୁଆଁରମୁଣ୍ଡା ଲୋକ, ସିଏ ଡୁପ୍ଲିକେଟ୍ ମଦ ତିଆରି କରୁଥିବା ସମୟରେ ଧରାପଡ଼ିଲା ଆଉ ଗିରଫ କରାଯାଇଛି। ଏଥିରେ ଆପଣଙ୍କର 37 ଲିଟର ଡୁପ୍ଲିକେଟ୍ ଫରେନ୍ ଲିକର ଏବଂ 31 ଲିଟର ବିୟର ଜବତ କରାଯାଇଛି। ଆଉ ଯେଉଁ ମଦ ତିଆରି ପାଇଁ ଯେଉଁ ଲେବୁଲ୍, ସେଟା 630 ପିସ୍ ଲେବୁଲ୍, ଆଉ ଖାଲି ବୋତଲ ବି 220 ପିସ୍ ଧରାହେଇଛି। ମୋବାଇଲ ଦୁକାନର ତାଲା ଭାଙ୍ଗିକରି ଲାଖ ଟଙ୍କାର ମୋବାଇଲ ଚୁରି ଅଭିଯୋଗ। ବଲାଙ୍ଗୀର ରମାଇ ଟକିଜ ରାସ୍ତାନେ ଥିବାର ଗୁଟେ ମୋବାଇଲ ଦୁକାନର ତାଲା ତାଡ଼ିକରି ଚୁରି ହେଇଥିବାର ଅଭିଯୋଗ ହେଇଛେ। ଗଲା କାଏଲ ରାତି ଦୁଇ ଜଣ ଚୋର ମୋବାଇଲ ଦୁକାନକେ ଆସି ପହଲା ସିସିଟିଭିକେ ଭାଙ୍ଗି ଦେଇଥିଲେ, ତାରୁ ତାରୁ ତାଲା ଭାଙ୍ଗି ଦେଇଥିଲେ। ଆର୍ ଦୁକାନ ଭିତରେ ଥିବାର ପାଖାପାଖି 50 ଲାଖ ଟଙ୍କାର ମୋବାଇଲ ଆର୍ 3,50,000 ନଗଦି ଟଙ୍କା ନେଇକରି ଫେରାର ମାରିଥିବାର ଅଭିଯୋଗ ହେଇଛେ। ଇନେ ମୋବାଇଲ ଦୁକାନର ମାଲିକ ପ୍ରଭାକର ମେହେର ଟାଉନ ଥାନାନେ ଲିଖିତ ଅଭିଯୋଗ କରିଛନ୍। ପୁଲିସର ତଦନ୍ତ ଇହାଦେ ଜାରି ରହିଛେ। ପାସେ ଥିବା ସିସିଟିଭିନେ ଚୋରମାନଙ୍କର ଯା ଆସକେ କଏଦ ହେଇଛେ। ଖୁଲା ହେଲା ଦଳୀୟ ପୋଷ୍ଟର। ପଞ୍ଚାୟତୀରାଜ ନିର୍ବାଚନ ଲାଗି ନିର୍ବାଚନ ଆଚରଣ ବିଧି ଲାଗୁ ହେଲା ଉତାରୁ ଇହାଦେ ନୂଆପଡ଼ାନେ ପାର୍ଟିର ଯେନ୍ ଯେନ୍ ବ୍ୟାନର, ପୋଷ୍ଟର, ହୋର୍ଡିଂ ରହିଛେ ସହରେ, ସେ ସବୁକେ ଖୁଲା ଚାଲିଛେ। ଆଏଜ୍ ଖଡ଼ିଆଲନେ ରାଜସ୍ୱ ବିଭାଗ, ଏନ୍ଏସି ଆର୍ ପୁଲିସର ଉପସ୍ଥିତିନେ ବ୍ୟାନର ହୋର୍ଡିଂକେ ଅଲଗା ହେଇଛେ। ଖଡ଼ିଆଲ ଥାନା ଛକନୁ ଖୁଲି କାମ ମୂଲ କରାହେଇଛେ। ସବୁ ଜାଗାର ବ୍ୟାନର ହୋର୍ଡିଂ ଖୁଲାଯିବା ବୋଲି କୁହାହେଇଛେ। 2 ବଛର ହେଲା ଭଙ୍ଗା ଦଦରା ଅବସ୍ଥାନେ ପଡ଼ିଛେ ସ୍କୁଲ। ବରଗଡ଼ ପଦମପୁର ସବ୍ ଡିଭିଜନ ମୁଡ଼ମହଲ ଗାଁନେ ସ୍କୁଲ ଘର ଭାଙ୍ଗିଗଲାନ, ହେଲେ ରିପେୟାର ହେଉନାଇଥିବାର ଅଭିଯୋଗ ହେଇଛେ। ବାର ବାର ଅଭିଯୋଗ ଉତାରୁ ପ୍ରଶାସନ ଘର ବନାବାର ଲାଗି କଥା ଦେଇଥିଲା, ହେଲେ ଏବ୍ ତକ୍ କେନ୍ସି ବ୍ୟବସ୍ଥା ନାଇଁ ହେ ବୋଲି ଲୁକେ କହିଛନ୍। ସ୍କୁଲ ଘର ଆର୍ ଘାଏ ବନାବାର ଲାଗି 2019 ନେ ପୁରୁଣା ଘର ଭଙ୍ଗା ହେଇଥିଲା, ହେଲେ 2 ବଛର ଉତାରୁ ଭିଲ୍ କେନ୍ସି ଲାଭ ନାଇଁ। ଇଥିର୍ ଲାଗି ଅଭିଭାବକର ଅସନ୍ତୋଷ ଭିଲ୍ ବଢ଼ତେଲ୍ ଯାଉଛେ। ଆର ଆଡ଼େ ରାଜବୋଡ଼ା ସମ୍ବର ବ୍ଲକର ବିଡିଓ କହିଛନ୍, ଜଲଦି ସ୍କୁଲ ଘର କାମ ସାରବାରକେ ଟାର୍ଗେଟ ରହିଛେ। 2 ବରଷ ହେଲାନ ଭାଙ୍ଗି ଦେଇଛନ୍ ସ୍କୁଲ। ଛଡ଼, ଗେଟି, ସିରମେଣ୍ଟ ଯାଁ ଯାଁ ଥିଲା ସବୁ ଚେୟାରମ୍ୟାନ୍ ଆରୁ ଆଜ୍ଞା ସରପଞ୍ଚ ଆଜ୍ଞା ହେଟା କରିଛନ୍। ଆରୁ ଆମର୍ ଛୁଆମାନେ ପଢ଼ବାର୍ ଲାଗି ସୁବିଧା ନାଇଁ ପାଏବା। ଆଉ ବସବାର୍ ଲାଗି ଜାଗା ନାଇନ ବର୍ଷା ନ ବି। ଆର୍ ଆମର୍ ଛୁଆମାନେ ବସବେ କେନ, ଖାଏବେ କେନ, ପଢ଼ବେ କେନ? ସବୁ ଜିନିଷ୍ ଗୁଟେ କ୍ୱାର୍ଟରରେ ଭରି ଦେଇଛନ୍। ଆମର୍ ଛୁଆମାନେ କେନ୍ତା କରି ଆଗକେ ଗତି କରବେ? ସାର୍, ଆମର୍ ବହୁତ ଅସୁବିଧା ହଉଛେ। ଆମର୍ ଯେହେତୁ ଗୁଟେ କୋଠା ଆଏ, ଆମର୍ ଛାତ୍ରଛାତ୍ରୀ ସଂଖ୍ୟା ହଉଛନ୍ 58, ତେଣୁ ବହୁତ ଅସୁବିଧା ହଉଛେ, ବହୁତ ଆମର୍ ପାଠ୍ ପଢ଼ାରେ ବ୍ୟାଘାତ ହଉଛେ। ହଁ, ସବୁ କାମ ଏଥିରେ କରୁଛନ୍ ସାର୍। ନାଇଁ, ନାଇଁ, କିଛି ଆମକୁ ନାଇଁ, ଆମେ କିଛି ଜାଣିନି ବି କିଛି ନାଇଁ। ନାଇଁ, ସେଇଟା ଆମେ ସରପଞ୍ଚକୁ କହିଛୁ, ସେ ନୂଆ ଆଡିସନାଲ କ୍ଲାସରୁମ୍ ରଖିବ ସେ ଗୋଟେ, ଏଇ ବର୍ଷ 22-23ରେ। ହଁ, ରଖିବ। ତାପରେ ଆମେ ଦେଖିବୁ ଯୋଉଟା ସ୍କୁଲ ସର୍ଟେଜ ହଉଛି, ଆମେ ବି ଗୋଟେ ଆଡିସନାଲ କ୍ଲାସରୁମ୍ ରଖିବୁ। ଏ ବର୍ଷ ହବ ଆଉ। ସ୍କୁଲ ତ ବନ୍ଦ ଥିଲା, କରାହେଇନି ଆଉ। ଆଉ ସେଇଟା ତ ଆମର ରୁରବାନ ଏରିଆରେ ଅଛି। ରୁରବାନ ଏରିଆରେ ଯଦି କିଛି କାମ ବି ହେବ ବି, ଆମେ ସେଇଟାକୁ ଦେଖିବୁ, ମୁଣ୍ଡ ମଲ ଯାଇକି ଦେଖିବୁ। ମୁଁ ପଠେଇଥିଲି ଯାଇକି 2 ଦିନ ତଳେ, ତାପରେ କଣ ହେଲା ମୁଁ ବୁଝିକି କହିବି। ଭଙ୍ଗା ହେଇଛି ମାନେ ନିଶ୍ଚିତ ଭାବରେ ହବ। ଗଛପତର କାଟବାର ସାଙ୍ଗେ ଧୀରେ ଧୀରେ ଲୋପ ପାଇ ବସଲାନ ଜଙ୍ଗଲ। ଆର୍ ଇଥିର୍ ଲାଗିର୍ କେତନି ଜଙ୍ଗଲି ଜନ୍ତୁକର ପ୍ରଜାତି ଭିଲ୍ ହଜି ବସଲେନ। ଇଥିର୍ ଲାଗିର୍ ଇମାନକର ସୁରକ୍ଷା ଇହାଦେ ସମକର ଚିନ୍ତା। ଏନ୍ତା ଗୁଟେ ପକ୍ଷୀ ହେଉଛନ୍ ଗିଦଲି, ଯାହାକର ଔଷଧି ଗୁଣ ବନେ ରହୁଥିବାର ସାଙ୍ଗେ ପରିବେଶ ଲାଗିର୍ ଭିଲ୍ ବହୁତ ବଡ଼ ଭୂମିକା ରହିଛେ ଇମାନକର। ହେଲେ ଶିକାରୀମାନକରନୁ ସୁରକ୍ଷା ଦେବାର ସାଙ୍ଗେ ପର୍ଯ୍ୟଟନର ମାନ୍ୟତା ଦେବାରକେ ଦାବି ହେଇଛେ। ଗିଦଲିଙ୍କର ସୁରକ୍ଷାକେ ନେଇ ବୌଦ୍ଧ ହରଭଙ୍ଗା ବ୍ଲକନୁ ଦେଖମା ଇ ରିପୋର୍ଟ। ଗଛରେ ଝୁଲି ରହିଛନ୍ କେତନେ ବାଦୁଡ଼ି ମାନେ ଗିଧଲି। ସଥେ ଯେନ୍ତା ଗଛ୍ ଡାଲେ ଦୁଲି ଖେଲଲା ମେତା ଦିଶୁଛନ୍। ବୌଦ୍ଧ ଜିଲ୍ଲା ହରଭଙ୍ଗା ବ୍ଲକ ରାମଗଡ଼ ମହାନଦୀ ଖଣିନେ ଥିବାର ବାବା କେଦାରେଶ୍ୱର ଶୈବପୀଠ ଏରିଆନେ ଥିବାର 11ଟା ଗଛେ ଇହାଦେ ବସା ବାନ୍ଧି କରି ରହୁଛନ୍ ଗିଧଲି ମାନେ। ପାଖାପାଖି 30 ବଛର ହେଲା ଇଠାନର ମନ୍ଦିର ପୂଜାରୀ ଆର୍ ଗାଁ ଲୁକଙ୍କର ସୁରକ୍ଷା ଲାଗି ଇହାଦେ ବଢ଼ତେଲ୍ ଯାଉଛେ ବାଦୁଡ଼ିମାନଙ୍କର ସଂଖ୍ୟା। ଆରୁ ଆଡ଼େ ୱାଇଲ୍ଡ ଲାଇଫ୍ ଆକ୍ଟ 1972 ସ୍କେଡ୍ୟୁଲ 5 ଅନୁସାରେ ଗିଧଲି ଶିକାର ଅପରାଧ ହେଇଥିବାନୁ ଯେ ପକ୍ଷୀ ଶିକାର କରବାରକେ ଚେଷ୍ଟା କଲେ ତାଙ୍କନୁ ଗାଁ ଲୁକେ ଗ୍ରାମ ସଭାନେ ଫାଇନ୍ ନେଇଥାଏସନ୍। ଇଥିଲାଗି ଲୁକେ ଶିକାର ଲାଗି ଡରୁଥିବାର ଗାଁ ଲୁକେ କହିଛନ୍। ଯିଏ ପିଟାମରା କରିବା, ଆମେ ବାଦୁଡ଼ି ସୁରକ୍ଷାରେ ରଖିକିରି ଯିଏ ପିଟିବା, ତାକୁ ଆମେ ନେଇକି ଗାଁ ବୈଠକ କରିକିରି ତାର ଶାସ୍ତି ଦେଉଛୁ। ବହୁତ ଦୂର ଲୋକେ ଦେଖିବା ଲାଗି ଆମର ମନ୍ଦିରକୁ ଆସୁଛନ୍ତି। ସେ ମନ୍ଦିରରେ ବାଦୁଡ଼ି, ଲକ୍ଷ ଲକ୍ଷ ବାଦୁଡ଼ି ଅଛନ୍। ଆର୍ ଯିଏ ବି ତାଙ୍କୁ ଆମେ ସୁରକ୍ଷା ଦେଇକି ରଖୁଛୁଁ, କେଁଆଡ଼େ ଉଡ଼ିଗଲେ କିବା କିଏ ଜଣେ ମାରିକି ନେଲେ, ତାଙ୍କୁ ଫାଇନ୍ ପତ୍ର କରିକି ନିମନ୍ତ୍ରଣ କରିକି ଆଣୁଛୁଁ। ଆମର୍ ପରିବେଶ ଲାଗି ଗିଧଲିମାନକର୍ ବଡ଼ ଭୂମିକା ରହିଛେ। ଏନ୍ତା କି ଧାନ୍ ଖେତେ ଲାଗୁଥିବାର ପୋକ୍ ଆର୍ ମଶାକେ ଭିଲ୍ ଇମାନେ ମାରସନ୍। ଇଆଡ଼େ ଯେ ଗିଧଲିର୍ ମାଂସନୁ କେତନେ ଉଷ ବନୁଥିବାନୁ ଶିକାରୀ ଠାନୁ ଇମାନକୁ ସୁରକ୍ଷା ଦେବାର୍କେ ଗାଁ ଲୁକେ ସବୁବେଲେ ଜୁଗି ରହୁଛନ୍। ତେବେ ଏରିଆକେ ପର୍ଯ୍ୟଟନ କ୍ଷେତ୍ରର ମାନ୍ୟତା ସାଙ୍ଗେ ବନ ବିଭାଗ ପକ୍ଷୀଙ୍କୁ ସୁରକ୍ଷା ଦେବାର୍କେ ଗାଁ ଲୁକେ ଦାବି କରୁଛନ୍। ବିଭିନ୍ନ ବାଦୁଡ଼ି ତ ଅଛନ୍ତି, ଅସଂଖ୍ୟ ବାଦୁଡ଼ି। ତାପରେ ଅନେକ ପକ୍ଷୀ ପକ୍ଷିଣୀ ଅଛନ୍ତି, ତାଙ୍କର ରାବ, ଆର୍ ସେ ବାଦୁଡ଼ିମାନଙ୍କର ରାବ, ଭଗବାନଙ୍କ ଶଙ୍ଖ ଘଣ୍ଟ ସୁବିଧାରେ ଏହା ଏପରି ଆନନ୍ଦ ହେଉଛି, ଗୋଟେ ପର୍ଯ୍ୟଟନ ସ୍ଥଳୀ ଭାବରେ ଏଇଟା ଆମେ ଆମର ଏରିଆ ଲୋକମାନେ ଆମେ ଅନୁଭବ କରୁ। ବାଉଣ୍ଡ୍ରି ଟିକେ ହେଲେ ଭଲ୍ ହେଇତା। ଆର୍ ଲୋକ ମାରି ପିଟି ନଉଛନ୍, ସେଟା ଅନ୍ଧାରରେ ହଉଛେ। ଆର୍ କିଛିଟା ସାହାଯ୍ୟ ସରକାରଙ୍କୁ ଆମେ ଜଣାଉଛୁ ଯେ କିଛିଟା ଆଲୁଅ ଫାଲୁଅ ହେଇକି ଟିକେ ରହିଲେ ଆର୍ ବାଉଣ୍ଡ୍ରି ଫାଉଣ୍ଡ୍ରି କଲେ କେହି ପ୍ରବେଶ ଭିତର କରି ନାଇଁ ପାରେ ବୋଲି ଆମକୁ ଆଶା। ଦିନକେ ଦିନ ବାଦୁଡ଼ିମାନଙ୍କର ସଂଖ୍ୟା ଲୋପ ପାଇବାକୁ ବସଲାନ। ଆଜିକୁ 20 ବର୍ଷ ହେଲା ଗାଁ ଲୁକେ ବାଦୁଡ଼ିମାନକେ ସୁରକ୍ଷା ଯୋଗେଇ ଯାଉଛନ୍। ଏବେ ଗାଁବାସୀ ଦାବି କରଛନ୍ ଯେ ବନ ବିଭାଗ ଇଥିର୍ ପ୍ରତି ଟିକେ ନିଘା ଦେଲେ ବାଦୁଡ଼ିମାନଙ୍କ ସୁରକ୍ଷା ଆର୍ ଦୁଇ ପାତ୍ ଆଗେଇବା ବୋଲିକି। ବୌଦ୍ଧରୁ ଦୀପକ, ଓଟିଭି। ଆସ୍ଥା ଆର୍ ବିଶ୍ୱାସର ପରବ ହେଉଛି ନାଗବାଚା ଯାତ୍ରା। ସୁବର୍ଣ୍ଣପୁର ଜିଲ୍ଲା ବିନକା ମହୁଲପାଲିନେ ଫି ବଛର ପାଲନ ହେସି ଇ ନାଗବାଚା ଯାତ୍ରା। ଇ ଯାତ୍ରାନେ ବରୁଆମାନେ ନାଗ ଦେବତାଙ୍କର ପୂଜା କରିଥାସନ୍। ନାଗ ଦେବତାଙ୍କୁ ଶାନ୍ତି ପୂଜା କରି ଲୁକେ ମୁକ୍ତି ଲାଗିର୍ ଭିଲ୍ ପୂଜା କରସନ୍। ବଛର ବଛର ହେଲା ଏନ୍ତା ପୂଜା କରି ଆସୁଛନ୍ ଇଠାନର ଲୁକେ। ମୁଇଁ ଏନ୍ତେ ସାପ ଚାବିଥିଲା ବୁର୍ଲା କଟକ ସୋନପୁରରୁ ଫିରିଥିଲି। ମହୁଲପାଲିକେ ଆସବାରୁ ମୋର୍ ଗୁଡ଼ ବହୁତ ଭଲ୍ ହେଇଗଲାନ। ପାନି ବାହାରୁଥିଲା ଗୁଡ଼ରୁ, ସେ ଫୁକା ଦ୍ୱାରା ପାନି ବନ୍ଦ ହେଇଗଲା, ମାଂସ ବି ପୁରିଗଲା। ହଁ, ମୁଇଁ ଗଲା ଏସୁ ତ ଆଜ୍ଞା, ପହିଲା ଏଇଟା। ଗୁଦେଲପାଲିର ଅଭିମନ୍ୟୁପୁରନୁ ଶିଖିଛୁଁ। ସେନୁ ନାଗ ସାପ୍ ଚାବଲେ ଆମେ ତାହାକେ ଗ୍ୟାରେଣ୍ଟି ହିସାବେ ଭଲ୍ କରୁଛୁଁ। ଯେ ଆମର୍ ଗାଁକେ ଯିଏ ପହଞ୍ଚୁଛେ, ଆଜିକେ ହେଲାନ 51 ବରଷ, ଆମେ ନାଗବାଚା ମହାଦେବକେ ଆମେ ପାଲି ଆଉଛୁ।